ଜୁହାର, ମୁଇଁ ଅନିମା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଥାର୍ଡ଼ ମିନି ଭ୍ଲଗ୍‌ରେ। ଆଜି ସଣ୍ଡେ ଦିନ ଥିଲା, ଛୁଟି ଦିନ, ତ ମୁଇଁ ଟିକେ ଲେଟ୍‌କେ ଉଠଲି। ଉଠିକରି ମୁଇଁ ପହେଲା ପ୍ରାତଃ ସ୍ମରଣ କରସିଁ। କରାଗ୍ରେ ବସତେ ଲକ୍ଷ୍ମୀ, କର ମଧ୍ୟେ ସରସ୍ୱତୀ, କର ମୂଳେ ତୁ ଗୋବିନ୍ଦ, ପ୍ରଭାତେ କର ଦର୍ଶନମ୍। ଆଉ ବିଶ୍ୱାସ କରୁନ୍, ସକାଲୁ ଉଠିକରି ଇଟା କରି ଦେଖିବେ, ଦିନଟା ବହୁତ ଭଲ୍ ଯାଏସି। ତାର୍ପରେ ମୁଇଁ ବ୍ରଶ୍ କରବାର୍‌କେ ବାହାରଲି। ତାପରେ ରେଡ଼ି ସେଡ଼ି ହେଇକରି ମୁଇଁ ବାହାରଲି ଡେଲି ମାର୍କେଟକେ। ହଁ, ତାର୍ ଆଗରୁ ଚିଆ ସିଡ୍ସ ଟିକେ ପିଇଦେଲି ଆଉ ସନସ୍କ୍ରିନ୍ is ମଷ୍ଟ। ଦେଖିପାରୁଥିବେ, ମୁଇଁ ରେଡ଼ି ହେଇଗଲି ଡେଲି ମାର୍କେଟକେ। ଚାଲୁନ୍ ଯିମା, ବିଜେପୁର ଡେଲି ମାର୍କେଟକେ ଏକ୍ସପ୍ଲୋର୍ କର୍ମା। ଟିକେ ଦୂର୍ ଅଛେ ଡେଲି ମାର୍କେଟ, ତ ମୁଇଁ ସ୍କୁଟିରେ ବାହାରଲି। ସବୁ ସାମାନ ପତର୍ ଲଦି କରି, ଦେଖୁନ୍, ହେଲମେଟ୍ ପିନ୍ଧିକରି ମୁଇଁ ବାହାରି ଗଲି। ଦେଖିପାରୁଥିବେ, ବିଜେପୁର ଡେଲି ମାର୍କେଟକେ ଆମେ ପହଞ୍ଚି ଯାଇଛୁଁ। କେତେ ଭିଡ଼୍ ଅଛନ୍। ପହେଲା ମୁଇଁ ଆଲୁ ପିଆଜ୍ ନ ଅଟକିଲି। ପୁରା ସପ୍ତାହେ ଚଲାବାର୍ ଅଛେ, ଆଉ ତ ଛୁଟି ନାଇଁ ମିଲେ। ସେଥିର୍ଲାଗି ମୁଇଁ ଆଲୁ କେଜେ ଆଉ ପିଆଜ୍ କେଜେ ଧରଲି ଆଉ ବବାକେ ପଏସା ବି ଦେଇଦେଲି। ତାର୍ପରେ ମୁଇଁ ଗଲି ଗୁଆଁ ସେମି ଘିନବାର୍‌କେ। ତାପରେ ମୁଇଁ ଘିନଲି କାକେର୍, କାକେର୍ ଅଧା କେଜି ବି ଧରଲି। କାକେର୍ ମତେ ବହୁତ ଭଲ୍ ଲାଗ୍‌ସି। ତାପରେ ବଜାର୍‌କେ ଟିକେ ବୁଲି ଦେଖିଲି, କୁବି ଗୁଟେ ବି ଘିନଲି। ଦେଖିପାରୁଥିବେ, ମୋର୍ ଘିନା ବିକିନା ସରିଗଲାନ। ତାପରେ ଆସ୍‌ଲି ମୁଇଁ ପେଟ୍ ପୂଜା କରବାର୍‌କେ ଦହିବରା ଷ୍ଟଲ୍‌କେ। ଦହିବରା ଦେଖବାର୍‌କେ ଯେନ୍ତା ଲାଗୁଥିଲା, ଖାଏବାର୍‌କେ ଏତ୍‌କି ଟେଷ୍ଟି ନାଇଁ ଲାଗୁଥାଇ। ମୋର୍ ସାମାନ ମାନେ ଦେଖିପାରୁଥିବେ, କାଁ କାଣା ଆନିଛେଁ ଯେ। ତ ନେକ୍ସଟ ଭେଟ୍ ପଡ଼୍‌ମା ନେକ୍ସଟ ଭ୍ଲଗ୍।